ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଭଣ୍ଡାରଘର, most welcome to my new vlog. କେନ୍ତା ଅଛ ଫ୍ରେଣ୍ଡସ୍? ସବୁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଇଟା ଜଷ୍ଟ ଏବେ ବେଶୀ ଲେଟ୍ ନାଇଁ ଟିକେ ଆଜି ଉଠଲି, ଜଷ୍ଟ ଖାଲି ଗାଧେଇ ଆସିଥିନି ହୋ, ଫ୍ରେଶ୍ ହେଇକିନା ଏଟା ଗାଧେଇ କିନା ଯାଉଛେ। ଗାଧେଇ ଗୁଧା କିନା ଏଟା ଜଷ୍ଟ ଯାଉଛେ ନାଇଁ ଜଗେ। ତ କିଛି ନାଇଁ, କାଲି ନାଟ୍ ସୁଟିଂ ଟିକେ ଯାଇଥିନି ଏଟା ବରଗୁଡ଼ା, ତ ସେଥିର୍ ଲାଗି ବେଶୀ ବେଳ ଆଜି ଶୁଇଥିନି, ଟାଇମ୍ ହେଇଗଲାନା 9:30, 7ଟା ହେଇଗଲାନା। ତ ଆଜି ପାଗ୍ ବି ବାଦଲିଆ ବାଦଲିଆ ପାଗ୍ ଅଛେ, ଦେଖୁଛ ସବୁଆଡ଼େ ରୋପା ଗୁଡ଼ା ସବୁ ଚାଲିଛେ। ତ ଦେଖେଇ ଦଉଛେ ଫ୍ରେଣ୍ଡସ୍, ଚାଲ ଟିକେ ଦେଖ, ବେଶୀ ଧୁରିଆ ନାଇଁ ନା, ଦେଖୁଛ ତ। ଏକ୍ଚୁଆଲି କାଦୁ କୁଦା କରିସନ୍, ସେଆଡ଼େ ରୋପା ରୁପି ଟିକେ ଚାଲିଛେ ବଲନୁ। ଆର୍ ଆମର୍ ଗାଁ ରାସ୍ତା ଟିକେ ଦେଖ କେନ୍ତା ହେଇଛେ ଖାଲି, ଦେଖୁଛ ତ। ଜବର ଖତରା ହେଇଯାଇଛେ ନା, ଦେଖୁଛ, ଏନ୍ତା ହେଇଯାଇଛେ ଯେ ଫ୍ରେଣ୍ଡସ୍, ଏବେ ଆମେ ଆସିଥିଲୁ ଏଟା ଖାଲି ଗାଧି କିନା ଯାଉଛୁଁ। ଏଟା ଆମର୍ ମଣ୍ଟୁ ଭଞ୍ଜା ସାଇକେଲ ଦେଖୁଛନ୍, ଦେଖୁଛ ତ। ଭଞ୍ଜା, ହାଏ ଟିକେ ମାର ଆଡ଼େ ବୁଆ। ହାଏ ଫ୍ରେଣ୍ଡ, ଆମର୍ ଗାଁ ରାସ୍ତା ତ ସାଇକେଲ ନାଇଁ ଚଲେଇ ହେବାର୍ ହୋ। ଦେଖୁଛ ତ, ଏଟା ଆଜି ଲାଗି ଭଲ୍ ତଡ଼କା ବ୍ଲଗ୍ ଗୋଟେ ଏଟା, ଜାନିଛ କାଁ? ତ କିଛି ନାଇଁ ଫ୍ରେଣ୍ଡସ୍, ଜୟସ ଦିଲଦାର ମେଲୋଡିକେ ଗଣେଶ ପୂଜା ବିସର୍ଜନ ଲାଗି କଣ୍ଟାକ୍ଟ କରବାର ଅଛେ ବେଲେ ନମ୍ବର ଦେଇଦେମି, କଣ୍ଟାକ୍ଟ ଫଣ୍ଟାକ୍ଟ ସବୁ କରବ। ଜାନିଛ କାଁ? କଲ୍ ମାନେ ଆସ୍ଲା ନା, ବାକିଟା ମାନେ ଆରୁ କେତେଟା ଅଛେ। ଆମର୍ ଡିଜେ ଏନେ ଖୋଲିକିନା ରଖିଦେଇଛେଁ, ଦେଖୁଛ ତ। ଆମର୍ ଡିଜେଟା। ଗାଡ଼ି ବି ଚାଲୁ ଟିକେ ଦେଖାମି ହେଲା, ଟେନସନ୍ ନାଇଁ ନିଅ ତମେ ଖାଲି। ଖୋଲିକିନା ସବୁ ସେଟ୍ ଯାକ ରଖିଦେଇଛୁ ହୋ। ସେନେ ଅଛେ ଆମର୍ ଗାଡ଼ି। ଦେଖି ପାରୁଛ ଗାଡ଼ିକେ? ଗାଡ଼ିକେ ଦେଖ ରେ ବୁଆ, ହେଇଦି ହେଇଦି ଦେଖ। ଦେଖୁଛ ତ ଗାଡ଼ି କେନ୍ତା ହେଇଛେ ଖୋଲିକିନା। ଉଚକା ହେଇଛେ ଗାଡ଼ିକେ। ପାଖକେ ନେଇ ଯାଉନା, ରାସ୍ତା ଭଲ୍ ନାଇଁ ନା। ତ ଆର୍ ଏନେ ଅଛେ ସେ ଦିଲ୍ ଫିଲ୍ ମାନେ ପଜାଡ ସେଟଅପ୍ ମାନେ ଅଛେ ଏନ। କାଣା କହେମି, ଭୁରି ବି ଜଷ୍ଟ ପଡ଼ି ଯାଉଛେ ନା ପାଖକେ, ଜାନିଛ। ତ ଚାଲ ଫ୍ରେଣ୍ଡସ୍, ମୁଇଁ ଆର୍ ଦେଖଉଛେ ହେଲା। ମୋର୍ ମାନେ ଯାଇକି ତାଙ୍କ ଘର୍ ଫର୍ ସବୁ ଅଛି ଏଟା। ଦେଖୁଛ ନା ସେ ଦିଲ୍ ଫିଲ୍ ସେଟଅପ୍। ଆମର୍ ବଜାର କୋଠରୀ ସେନ ଅଛି। ଆମର୍ ସେଣ୍ଟର। ଦେଖୁଛ? ଅଙ୍ଗନବାଡ଼ି ସେଣ୍ଟର। ଏଇ ଲଗେ ଏକା ଜଷ୍ଟ ଗାଡ଼ି ରହିସି। ଇ ଜାଗା ନା ଗାଡ଼ି ରହିସି। ଏଟା ହେଲା ପୁରୁଣା ଷ୍ଟାଣ୍ଡ ଅଛି ଏଟା। ରେଭିନ୍ୟୁ ସବୁ ଅଛି ନା, ଜାନିଛ କାଁ? ଆର୍ କିଛି ନାଇଁ, ନଲକା ଫଲକା ସବୁ ମାନେ ଅଛେ, ଆର୍ ମେଲା ଗଛ ଫାନା ସବୁ ଅଛେ। ଆର୍ କାଣା କହେମି ଫ୍ରେଣ୍ଡସ୍, ତ ଚାଲ ଘର୍ ଟିକେ ଯାଏସେ, ଫ୍ରେଶ୍ ଫ୍ରେଶ୍ ହେମି ଆର୍ ଟିକେ ଦେଖାମି ହେଲା। କିଛି ଆର୍ କହେବାର୍ ନାଇଁ ନା। କାଣା ସେ ଏଟା ଆମ ଘର୍ କେ ଆକ୍ଚୁଆଲି ପହଞ୍ଚି ଗଲି ନା, ଜାନିଛ କାଁ? କାଣା କି କିଛି ବେଶୀ ଲେଟ୍ ହେଇଗଲା ଆଜି। ତ ଆମର୍ ଷଣ୍ଢ ଗୋଟେ ବି ଆଜି ଢୁକି ଦେଇଛେ, ପଛଆଡ଼େ ଚେଗା ଚେଗି କରୁଛନ୍। ତ କିଛି ନାଇଁ, ଇଆଡ଼େ ଆମର୍ ଦେଖୁଛ କୁମଡ଼ା କୁମଡ଼ି କେନ୍ତା ହେଇଛେ, ଦେଖୁଛ ତ ଡାଲ୍ ମାନେ। ଘିନି ଘୁନା ଆସ୍ବ, ଦେମି ହେଲା, 10 ଟଙ୍କା କି 5 ଟଙ୍କା ଯାହା ପାରେ ତାହା ଦେମି। ଘରେ ଆକ୍ଚୁଆଲି କିଏ ବି ନାଇଁ ନା ଭାଇ, ସେଥିର୍ ଲାଗି ଗଣେଶ ପୂଜା ବିସର୍ଜନ ଲାଗି ମୁଇଁ ଇଟା ଆଜି ବ୍ଲଗ୍ଟା ଆଜି। ତ କିଛି କଥା ନାଇଁ, ଚାଲ ଏତ୍କି ନା ବ୍ଲଗ୍ ଆନବା ଯଶ। ଦିଲଦାର ମେଲୋଡିକେ କଣ୍ଟାକ୍ଟ କରବାର 91 ସବୁ ନମ୍ବର ଦେଇଦେମି। ତ ଚାଲ ନେକ୍ସଟ ବ୍ଲଗ୍ ଭେଟ୍ମା।